ଗଟିଆ କକା, ଗଟିଆ କକା। କାଁ ବୋଲଛୁ ରେ ବାବୁ? ସାଇର୍ ଏତିକେ ଆରୁ ବେଲର ପଡ଼ତିକେ। ହଁ। ଏ ଦେ ଦେଖନୁ, ସରଲୁ ଭାଇ କେନ୍ ବାଟ ସରଲି ସୁରଲା ହେଇ କରି ଏମିତି ହାଜିର ହେଇଗଲାନ ଯେ। ସତ୍ କହିଲୁ ରେ ବାବୁ। ହଁ କାକା। କେନ୍ ବାଟୁ ଢୁକଲା ନା ହେଦେ। ଏ ବାବୁ ମାନେ, ହଁ, କାକା। ତୁମ୍ ପଡ଼ି କରି ଦେଖ ହେ। ହଁ, ହଁ, ହଁ। ଇଲା କେନ୍ତା କେନ୍ତା କରୁଛେ ଯେ। ହଏ, ହଏ, ହଏ। ଏ ମହା ଡହରଟା ଇଟା। ହେଁ? ହଏ, ତୁମ୍ ପଡ଼ି କରି ଦେଖୁଁ। ହଁ, ଠିକ୍ ଅଛି। କେତେ ଥର କହେ? ନାଇଁ, ନାଇଁ, ତ କେତେ ଥର କହେ? ବାବୁ, ବହୁତ ମଜା। ଆରେ, ଯାତେ। ବ୍ୟାଲେନ୍ସ ବିଗିଡ଼ି ଗଲା, ଗଲା। ବ୍ୟାଲେନ୍ସ ବିଗିଡ଼ି ଗଲା। ଡାଣ୍ଡା ହିଁ କରସନ୍ ମୁଇଁ। ବେଟା ବିଛଲୁ। ହଁ ଦା। କାଲକେ ଆମର ନୂଆଖାଇ, ପରଦିନ କେ ବାସି। ମୋର୍ ଘରର୍ ମେଜି ମସଲା ବାଟବା, ମୁଇଁ କାଟବି ଖାସି। ହଲୁଛୁ କାଁ ଯେ? ଚୁପ୍, ଟାଣ୍ଡି ଖି କରବା। ଓକେ ଦା, ଓକେ। ଆରେ ମାରି ଦଉଥିମା ଦେଶୀ ରସ। ଆରେ ମନ୍ ହେବା ଗା ଖୁସି। ଆରେ ଟୁଗୁର ଫୁସୁର କଥା ହେମା, ଗାଁ ସବୁ ଲୋକ୍ ମିଶି, ଗାଁ ସବୁ ଲୋକ୍ ମିଶି। ଓକେ ଦା। ସରଲୁ ଦାଦା, ଓ ସରଲୁ ଦାଦା, ଦାଦା ଜୁହାର ହୋ। କିଏ? ଭମର, ଭମର, ଭମର ରେ, ଭମର ରେ, ତୁଇ କେବେ ଆଇଲୁ ମୋକେ କହ ତ ଭମର ରେ। ସାମନାକେ ଯାଉଛୁ, ନନସେନ୍ସ। ଏ ଜୁହାର ଭେଟ ନି ଭାଇ, କାଲକେ ନୂଆଖାଇ ଗୋଟେ ଜୁହାର, ପରଦିନ କେ ବାସି ଗୋଟେ ଜୁହାର, ପଛେ ଶୁନ ଗୋଡ଼ ଛୁଟ। ବାକି କାଁ ବୋଲଛୁ ପାଜଲା? ସରଲୁ ଭାଇ, ଏ ସରଲୁ ଭାଇ, ତୋକେ ଗଅଁଟିଆ କକା ପଚାରୁଥିଲେ ଗା। ମୋକେ ନି କହେବାର୍ କେ, ତୋକେ କହେବା ଜନମ ବେଟା। ଦେଖ କେଁ ବୋଲଛେ ଦେଖ। କାଣା କହୁଛୁ ସରଲୁ ଭାଇ? କିଛି ନି କହେବାର୍ ଦାଦା, ମୁଇଁ ତମକେ, ତମେ ତ ମୋର୍ ଜ୍ୟେଷ୍ଠ ଭ୍ରାତା, ଭଗବାନ ପରା ଲୋକ୍ ତମେ। ଦାଦା, ମୋର୍ ଗୋଟେ ନିବେଦନ, ଗଅଁଟିଆ କକାକେ କିଛି ମୋର୍ ମଦ ପିଲା କଥା ନି କହେବ ଦାଦା। ଯଦି ଗଅଁଟିଆ ଜାନଲା, ମୋକେ ଗରମ ପେନେ ସେ କୁକୁରାକେ ନି ପୁତ କସନ୍, ଏନ୍ତେ ମୋକେ ପୁତକି ଦେବା, ମୋର୍ ଛାଲ ଚୁଲା ଉର୍ଲି ଦେବା। ଦାଦା, ମୁଇଁ ହାତ ଯୋଡୁଛେ, ନି କହେବ ଦାଦା। ବାବୁ ସରଲୁ। ଏ ବୁଆ, ଇଟା ତ ଗଅଁଟିଆ କକା ପରା ଲାଗୁଛେ, ବୁଆ। ହଁ, ହଁ ରେ ବାବୁ, ଏବେ ଠିକ୍ ଚିହ୍ନଲୁ ତ? ହାଁ? କେନ୍ତା ନାଇଁ ଚିହ୍ନତି କକା, ତମେ ତ ମୋର୍ ମହାପୁରୁ ଏ। ତମର କହେଲା ସବୁ କଥାକେ ମୁଇଁ ଗଏଁଠ୍ ପାରି କରି ୟାର ରଖିଛେଁ ଦେଖ, ନି ହଜାବାର୍ ତେ ଏବେ ପତେ। ଜନା ପଡୁଛେ ଯେ ରେ ବାବୁ, ସବୁ ଜନା ପଡୁଛେ, ବୁଝଲୁ? ତମେ ବିଶ୍ୱାସ ନି କରବ କକା, ତମେ ମନା କଲା ଦିନୁ ମୁଇଁ ମଦକେ ଛୁଇଁବାର୍ ନି, ମଦ କେନ୍ତାଟା ମୁଇଁ ପାସରି ଗଲି ନା। ଏଜ୍ କେନ୍ତା ସରେ କେନ୍ତା ନି କକା, ମଦ ଖଣ୍ଡେ ମୋର୍ ଥୋତନା ନେ ଢାଲି ହେଇଗଲା ଯେ ଲଟ୍ ଲଟ୍ ହଉଛେ। ବାବୁ ସରଲୁ, ତୋକେ ମୁଇଁ ଲଙ୍ଗଲା ହେଲା ଦିନୁ ଜାନିଛେଁ। ଓଏ କକା। ତୁଇ ମୋକେ କେତେ ମାନସୁ ବଲିକରି ମୁଇଁ ତୋର୍ ପିଲା ଦିନୁ ଜାନିଛେଁ, ବୁଝଲୁ? ହେଟା ତ କହୁଛେଁ କକା, ଇମାନେ ନି ଶୁନବାର୍। ସରଲୁ, ଦେଖ ତୋକେ ମୁଇଁ କହି ଦଉଛେଁ, ବାବୁ ତୁଇ ଲଗେ ଭଡ଼ ଭଡ଼ ନି ହ, ତୁଇ ମୋର୍ ମୁଡ୍‌କେ ଗରମ ନି କର ଦେ, କହି ଦଉଛେଁ ତୋକେ। ଟୋଟାଲ ନି କରେ କକା, ଇମାନକେ ସବକେ କହିଲେ କୋନ ପଲାବେ। ଏ ଚାଲ। କି କାଁ ବୋଲଛ ରେ ବାବୁ ରେଙ୍ଗନା ଆର୍ ପାଜରୁ? ନାଇଁ, ନାଇଁ, ରାଇଟ୍ କଥା କକା। ଠିକ୍ କଥା କହୁଛ କକା, ଠିକ୍ କଥା। ଭମର? ହଁ କକା। ଇ ପିଲା ବେଶୀ ନି ହଉଛେ କେଁ? ହଏ, ହଏ, ହଏ କକା। ଶାନ୍ତି, ଶାନ୍ତି ହୁଅ। ଏ ବାବୁ ମାନେ, ହଁ। ଇ ମଦ ପିଇଛେ। ହଏ। ଇତାକେ ନିଶା ହେଇଛେ, ଆମକେ ନି ହେଲାର, ବୁଝଲ? ହଁ କକା। କାଲକେ ଆମର ତିହାର ନୂଆଖାଇ। ହଏ। କେତେ କାମ କବାର୍ ପଡ଼ିଛେ ଆମର। ହଏ, ହଏ। ଇତାର ସାଙ୍ଗେ କଲ କଲ ନାଇଁ ହୁଅ ତମେ। ନାଇଁ, ନାଇଁ, ନାଇଁ। ଯା, ଯା, ତମର କାମ ଧାମ କରବ ତମେ। ହଏ। ବୁଝଲ କି ନି? ହଁ କକା। ଏ ବାବୁ, ପାଜରୁ, ଭମର ଆର୍ ରେଙ୍ଗନା। ହଁ କକା। ହଁ କକା। ତମର ତିନ୍ ଲୋକକେ ମୁଇଁ ଗୋଟେ କାମ ସଁପୁଛେ, ବୁଝଲ? ହଁ, ହଁ, କକା, କହ। କାଲକେ ସକାଲୁ ହଁ କକା। ତମେ ତିନ୍ ଲୋକ୍ ଯାଇକରି ସବକେ ଖେଟଲା ପରା କୁରେ ପତର ଆର୍ ଚିରା ଧାନ ହଁ। ଖୁଟି କର ଆନବ। ହଁ କକା। ଦେଖ ମାତର, ହଁ କକା। କାହାକେ ବି ଉନା ନି ହେବାର ଅଛେ। ଠିକ୍, ହଁ, ଠିକ୍। ଏ କକା, ହଁ? ମକେ ଗୋଟେ କାମ ଦିଅ, ମୁଇଁ ମଦୁଆ ବୋଲି ମକେ ଛାଡ଼ି ଦଉଛ ତମେ। ତୁ କାଁ କରବୁ? ମୁଇଁ ଯା କାମ କକା, ତମେ ଯେନ୍ ପ୍ରକାର କାର୍ଯ୍ୟ ଦେବ ମୁଇଁ ସମ୍ପାଦନ କରବାକେ ରେଡି ଅଛେ କକା। ଆଚ୍ଛା ଶୁନ। ହଁ। ତୁଇ ଇମନକର ପଛ ପଛ ଥିବୁ। ହଁ। ଯେତେବେଲେ ତୁକେ କାଁ କାମ ବରଗବେ, ହଁ, ତୁଇ ସେମନକେ ସାହାଯ୍ୟ କରବୁ। ହଁ। ଜାନଲୁ?